ଇହାଦେ ଇଲେକସନ ସମୟ ଚାଲିଛେ, ଆଉ ଇ ଇଲେକସନ ସମୟରେ ନେତା ମାନେ ଆପଣମାନଙ୍କର ପାଖକେ ଆସବେ ଆଉ କହେବେ କି ଆମେ ସ୍ୱର୍ଗକେ ସିଢ଼ି ବନେଇ ଦେମୁ ବୋଲିକିରି କହେବେ। ଅସମ୍ଭବ ଜିନିଷକେ ବି ସମ୍ଭବ କରିକିରି ଦେଖେଇଦେବେ ସେମାନେ। ଏନ୍ତା ଆପଣମାନେ ଜାନିଛନ୍, ପୋଖରୀରେ ପଦ୍ମ ଫୁଟସି ଆଉ ନଈ ବାଲିରେ ଶଙ୍ଖ ଚାଲସି। ବାକି ଇ ଜାଗାରେ ଜଗିଛେ, ହେ ଦେଖୁନ୍, ଲାଲ ଲାଲ ହେଇକିରି ପଦମ ଫୁଲର ଗଛଟେ ଜଗିଛେ, ଆଉ ଇ ଆଡ଼େ ଦେଖୁନ୍ କି ଶାଗୁଆ ଶାଗୁଆ ହେଇକିରି ଶଙ୍ଖର ଗଛ ଜଗିଛେ। ଦୁଇଟା ଗଛ ଜଗିଛେ ଇ ଜାଗାରେ। ଆଉ ଇ ଜାଗାରେ ଇଟା ନାଇନ, ଇଟା ନାଇନ, ଉଭି ଯାଇଛେ କେନ୍ ଆଡ଼େ, ନାଇଁ ଦିଶବାର। କିନ୍ତୁ ଶାଗୁଆ ଗଛ ଜଗିଛେ ଆଉ ଇଆଡ଼େ ଲାଲ ଗଛ ଜଗିଛେ। ଲାଲ ଲାଲ ଗଛକେ ଯଦି ଆପଣମାନେ ଯାଇକିରି ଝୁନବେ, ତାହେଲେ 15-15 ଲାଖ ଆପଣଙ୍କର ଖାତାରେ ପଡ଼ବା। ଆଉ ଯଦି ହେ ଶାଗୁଆ ଗଛକେ ଆପଣମାନେ ଝୁନବେ, ତାହେଲେ ଆପଣ ଦାଦନ ସମସ୍ୟା ପାଇବେ। ଆପଣମାନେ ଭାବୁନ୍, କେନ୍ ଗଛକେ ଯାଇକିରି ଝୁନବେ ଯେ ଆପଣଙ୍କର ଲାଭ ଦେବା। ଇ ଜାଗାରେ ଦୁଇ ଦୁଇଟା ଗଛ ଜଗା ହେଇଛେ। ଦୁଇଟା ଗଛକେ ଯଦି ଝୁନବେ, ତାହେଲେ ଗୁଟେ କମନ ଜିନିଷ ବାହାରବା, ବେରୋଜଗାରୀ। ହେ ଗଛକେ ଯାଇକିରି ଝୁନବେ, ହେନ ବି ବେରୋଜଗାରୀ ବାହାରବା। ଆଉ ଇ ଗଛକେ ଯାଇକିରି ଝୁନବେ, ହେନ ବି ବେରୋଜଗାରୀ ବାହାରବା। ଆଉ ବି ବହୁତ ସାରା ଅଛେ ସେ ଜାଗାରେ, ସେ ଶାଗୁଆ ଗଛକେ ଝୁନବେ, ଆଉ ବି ବହୁତ ସାରା ଆପଣମାନେ ପାଇବେ। ଇ ଜାଗା, ଇ ଗଛକେ ଝୁନବେ, ଆଉ ବହୁତ ସାରା ପାଇବେ। ଇଟାକେ ଯାଇକିରି ଆପଣ ହାତେ ତ ଝୁଲବେ ନା, ବାକି ଜାଗାରେ ହାତ ହିଁ ନାଇନ। ଲୋକ କରବେ ତ କରବେ କାଣା? ହେ ଜାଗାକେ ଯିବେ ବେଲେ ଆପଣ ଇଲେକ୍ଟୋରାଲ ବଣ୍ଡର ସମସ୍ୟା ପାଇବେ, ଇ ଜାଗାକେ ଯିବେ ବେଲେ ଆପଣ ପାନିର ସମସ୍ୟା ପାଇବେ। ଇ ଜାଗାରେ ହାତ ନାଇନ, ହାତ ନାଇନ। ଲୋକ କରବେ ତ କରବେ କାଣା? ଭରସା କରବେ ତ କରବେ କାହାକେ? ଇହାଦେ ଭୋଟ ଆସୁଛେ, ଆଉ ଆପଣମାନକେ ଅନୁରୋଧ, ଆପଣଙ୍କର ଅଞ୍ଚଳର ବିକାଶକେ ଦେଖିକିରି ଭୋଟ ଦଉନ୍, ନା ତ କେନ୍ସି ପାର୍ଟିକେ ଦେଖିକିରି ଭୋଟ ଦଉନ୍, ନା ତ କେନ୍ସି ଚିହ୍ନାକେ ଦେଖିକିରି ଭୋଟ ଦଉନ୍। ଯଦି ଆପଣ ଚିହ୍ନାକେ ଦେଖିକିରି ଭୋଟ ଦେବେ, ପାର୍ଟିକେ ଦେଖିକିରି ଭୋଟ ଦେବେ, ତାହେଲେ ଆପଣମାନେ ସେହି 15 ଲାଖ ଟଙ୍କା ଖାତାରେ ପାଇବେ, ଆଉ ଏନ୍ତା ଦାଦନ ସମସ୍ୟା ପାଇବେ। ସେଥିର୍ଲାଗି ମୋର୍ ଗୁହାରି ଆପଣମାନକେ, ସେହି ଲୋକକେ ଆପଣମାନେ ଭୋଟ ଦେଇକରି ଜୟଯୁକ୍ତ କରାବେ। ଜୁହାର।